ସବକେ ଜୁହାର। ଚାଲ ଆଏଜ୍ ଆମେ ବନାମା ପିଆଜର ବହୁତ କ୍ରିସ୍ପି ପକଡ଼ି। ଭିତରଟା ପୁରା ନରମ ରହେବା, ଉପରଟା କ୍ରିସ୍ପି ରହେବା, ବହୁତ ଟାଇମ୍ ତକ୍ ଇଟା ପୁରା କ୍ରିସ୍ପି ରହେସି। ତାର୍ ସାଙ୍ଗେ ବନାମା ଆମେ ଗରମ ଗରମ ମସଲା ଚା। ଇତାର୍ ସାଙ୍ଗେ ଖାଇଲେ ତ ଇତା ପକଡ଼ିର ଟେଷ୍ଟଟା ପୁରା ଡବଲ୍ ହେଇଯିବା। ତ ଏଥର ପାଗ୍ ତ ଦେଖୁଥିବ କେତେ ବଢ଼ିଆ କରିଛେ ଯେ ସବୁବେଲେ ଝିପିର୍ ଝିପିର୍ ପାଏନ୍ ବର୍ଷୁଛେ, ପୁରା ଥଣ୍ଡା ମୌସମ ଅଛେ। ଏନ୍ତା ପାଗ୍ ଥି ତ ସନ୍ଧ୍ୟା ଟାଇମ୍ ହେଲେ ଚା ସାଙ୍ଗେ କିଛି ଚଟପଟା ହଉ କି କିଛି ଛନାପନା ଖାଇବାର୍ ଲାଗି ସବକେ ବହୁତ ପସନ୍ଦ ଲାଗ୍ସି। ସେଥିର୍ଲାଗି ଚାଲ ଆଏଜ୍ ଆମେ ବନାମା ଗରମ ଗରମ କ୍ରିସ୍ପି ପକଡ଼ି। ପକଡ଼ି ବନାବାରଟା ତ ସଭେ ହିଁ ଜାନସନ୍, ବାକି ମୁଇଁ ବତାବି ଗୁଟେ ଇଜି ଟ୍ରିକ୍, ଯେନ୍ଥି କି ବନାଲେ ପକଡ଼ିଟା ବହୁତ ଟାଇମ୍ ତକ୍ କ୍ରିସ୍ପି ରହେବା ଆଉ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ନେଇଛେ 9-10ଟା ପିଆଜକେ, ମିଡ଼ିୟମ୍ ସାଇଜ୍ର ପିଆଜ ଅଛେ, ତାକେ ମୁଇଁ ଛାଲି ହଟେଇକରି ଭଲ୍ କରି ଧୁଇ ଦେଇଛେଁ। 5 ମିନିଟ୍ ମୁଇଁ ପାଏନ୍ ଥି ବତୁରେଇ ଦେଇଥିଲି। ପାଏନ୍ ଥି ଟିକେ ବେଲେ ପିଆଜକେ ପକେଇ ଦେଇଥିଲେ, ପିଆଜଟା ଯେତେବେଲେ ଆମେ କାଟସୁଁ ବେଲେ ଆଏଁଖଟା ନି ଜଲାଏ, ତ ଆଗରୁ ଛାଲି ହଟେଇକରି ପାଏନ୍ ଥି ଟିକେ ପକେଇ ଦେଇଥିବ। ଏଛେନ୍ ଆମେ ପିଆଜକେ ଏନ୍ତା ଲମ୍ବା ଲମ୍ବା ପୁରା ପତଲା ପତଲା କାଟିଦେମା। ପିଆଜର ଯେନ୍ ମଝାରେ ଟିକେ ଥିସି, ହେଟାକେ ବାହାର କରିଦେମା। ତାପରେ ତାକେ ଆମେ ଲମ୍ବା ଲମ୍ବା ପୁରା ପତଲା ପତଲା କାଟମା, ବଢ଼ିଆ ଲାଗ୍ସି ଏନ୍ତା କାଟଲେ। ଇନେ ଚାହେବ ବେଲେ ପିଆଜର କ୍ୱାଣ୍ଟିଟି କମ୍ କି ବେଶୀ କରିପାରବ, ଯେନ୍ ହିସାବ ଥି ଇନେ ପକଡ଼ି ବନାବା ଲାଗି ଚାହୁଁଥିବ। ସବୁ ପିଆଜକେ ଆମେ ଏନ୍ତା ପତଲା ପତଲା ପୁରା ଲମ୍ବା ଲମ୍ବା କାଟିଦେମା। ତାପରେ ଏଟାକେ ଗୁଟେ ଜାଗାରେ ଆମେ ଏନ୍ତା ବାହାର କରିଦେମା। ଦେଖ, ସବୁ ପିଆଜକେ ମୁଇଁ ଇନେ କାଟି ଦେଇଛେଁ। ଏଛେନ୍ ଟିକେ ଇନେ କଞ୍ଚା ମିର୍ଚା ଟିକେ କାଟି କରିଦେମା, ଟିକେ ଧନିଆ ପତର ଇନେ କାଟି କରିଦେମା। ମିର୍ଚା ନିଜର ଟେଷ୍ଟ ହିସାବ ଥି ଇନେ ଦେବ। ଟିକେ ଚାହେବ ବେଲେ ଇନେ ମିର୍ସିଙ୍ଗା ପତର ବି ଦେଇପାରବ। ଅଧା ଚାମୁଚ ଦେମା ଇନେ ଜୁଆନି। ଜୁଆନି ଥି ବଢ଼ିଆ ଫ୍ଲେଭର ଆଏସି ଆଉ ଡାଇଜେସନରେ ହେଲ୍ପ କରସି। କଲର୍ ଲାଗି ଇନେ ଦେମା ଅଧା ଚାମୁଚ ହଲ୍ଦି ପାଉଡର, ଅଧା ଚାମୁଚ ଦେମା କଶ୍ମୀରୀ ଲାଲ ମିର୍ଚ। ଇନେ ଛୋଟ୍ଟେ ମୁଇଁ ଗିନା ନେଇଛେଁ, ଏଥି ମୁଇଁ ଦୁଇ ଗିନା ବେସନ ଦେଇଛେଁ। ଟେଷ୍ଟ ହିସାବ ଥି ଇନେ ନୁନ୍ ଦେଇଦେମା ଆଉ ଭଲ୍ କରି ସବୁ ଜିନିଷ୍କେ ମିକ୍ସ କର୍ମା। ଇନେ ଆମେ ବେସନର କ୍ୱାଣ୍ଟିଟି କମ୍ ରଖମା, ଖାଲି ବାଇଣ୍ଡିଂ ଲାଗି ଯେତ୍କି ଦରକାର ପଡ଼ବା ସେ ହିସାବ ଥି ଆମେ ଇନେ ବେସନ ୟୁଜ୍ କର୍ମା। ବେଶୀ ବେସନ ଇଥି ନି ଦଉଁ, ବେଶୀ ଯଦି ବେସନ ଦେଇଦେମା ହେଲେ ପକଡ଼ିଟା ବେସନର ପକଡ଼ି ଲେଖେ ଲାଗ୍ବା। ଆମେ ପିଆଜର ପକଡ଼ି ବନଉଛୁଁ ତ ପିଆଜର କ୍ୱାଣ୍ଟିଟି ବେଶୀ ରହେବାର କଥା। ଖାଲି ବାଇଣ୍ଡିଂ ଲାଗି ହାମକେ ବେସନ ଦରକାର। ତ ଦରକାର ପଡ଼ବା ବେଲେ 2-3 ଚାମୁଚ ପାଏନ୍ ଦେଇକରି ଆମେ ଏଟାକେ ଭଲ୍ କରି ମିକ୍ସ କର୍ମା। ଆଉ ଯଦି ବି ଦରକାର ପଡ଼ବା ବେଲେ ଟିକେ ବେସନ ଦେଇପାରବ। ଦେଖ, ଇତାର ଏନ୍ତା ହିଁ ରହେବାର କଥା ଇଟା। ଏଛେନ୍ ଆମେ ଏଟାକେ ଛୋଟ୍ ଛୋଟ୍ ଏନ୍ତା ପକଡ଼ି ଲେଖେ ପକାମା। ତ ଇନେ ତେଲ୍କେ ମୁଇଁ ଗରମ କରି ପକେଇଛେଁ। ତେଲ୍ ଗରମ ହେଇଯିବା କି ଆମେ ଗ୍ୟାସ୍ର ଫ୍ଲେମ୍ ହାଇ ରଖିଥିମା। ଫେର୍ ଆମେ ଇନେ ଟିକେ ମିଡ଼ିୟମ୍ ସାଇଜ୍ର ପକଡ଼ି ସବୁ ଇନେ ପକାମା, ବେଶୀ ଛୋଟ୍ ନି କରି କି ବେଶୀ ବଡ଼୍ ନି କରି। ହାତେ ବେଶୀ ଜାକି କରି, ବେଶୀ ରାଉଣ୍ଡ ରାଉଣ୍ଡ କରି କରି ପକଡ଼ିଟାକେ ନି ପକାବ। ଇତାର୍ ସେପ୍ଟା ଇଆଡ଼େ ସିଆଡ଼େ ହେଇକରି ଥିଲେ ପକଡ଼ିଟା ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ଆଉ ଇତାକେ ସବୁ ପକାଲା ପରେ ଥରେ ଥି ଯେତ୍କି ଆସ୍ବା ହେତ୍କି ଦେଇ ସାରଲା ପରେ ଆମେ ଇତାକେ ଭଲ୍ କରି ହେବା ଲାଗି ଟିକେ ବେଲ୍ ଛାଡ଼ିଦେମା। ଟିକେ ଭଲ୍ କରି ହେଇଗଲା ପରେ ଆମେ ଇତାକେ ଉଲ୍ଟାମା। ସାଙ୍ଗେ ସାଙ୍ଗେ ଉଲ୍ଟି ଦେଲେ ଇଟା ପୁରା ଭାଙ୍ଗି ଯିବା। ମିଡ଼ିୟମ୍ ଫ୍ଲେମ୍ କି ଲୋ ଫ୍ଲେମ୍ ଥି ପକଡ଼ିଟାକେ ଯଦି ଫ୍ରାଏ କରବ ହେଲେ ପକଡ଼ିଟା ପୁରା ସଫ୍ଟ ବନିଯିବା ଆଉ ଖାଇବା ଲାଗି ମଜା ନି ଲାଗେ। ଇଟା ଟିକେ କ୍ରିସ୍ପି ଥିଲେ ବଢ଼ିଆ ଲାଗ୍ସି। ତ ଇନେ ହାଇ ଫ୍ଲେମ୍ ଥି ମୁଇଁ ଇତାକେ ଫ୍ରାଏ କରିଛେଁ। ଦେଖ, ଇଟା ବଢ଼ିଆ କରି ପୁରା ଗୋଲ୍ଡେନ୍ କଲର୍ ହେଇଗଲାନ, ପୁରା କ୍ରିସ୍ପି ହେଇଗଲାନ। ତ ଏଛେନ୍ ଆମେ ଇତାକେ ବାହାର କରିଦେମା। ଏଛେନ୍ ତେଲଟା ବେଶୀ ଟିକେ ଗରମ ହେଇଯାଇଛେ, ତ ଆମେ ଇନେ ଟିକେ ଲୋ ଫ୍ଲେମ୍ କରିଦେମା। ତାପରେ ପକଡ଼ି ସବୁ ପକାଲା ପରେ ହାଇ ଫ୍ଲେମ୍ କରିଦେମା। ହେନ୍ତା ହିଁ ସବୁ ଆମେ ପକଡ଼ିକେ ଛାନିଦେମା। ଏଛେନ୍ ଆମେ ଚା ବନାବାର୍ ଲାଗି ଗୁଟେ ହେମଦସ୍ତା ଥି ଟିକେ ଅଦା ନେମା, ଦୁଇ ତିନିଟା ଇନେ ଇଲାଇଚି ନେମା, 8-10ଟା ଇନେ ଗୋଟ୍ ମିର୍ଚା ଦେଇଛେଁ, ଗୁଟେ ଛୋଟ୍ ଟୁକଡ଼ା ଇନେ ଦାଲଚିନି ଦେଇଛେଁ। ଏ ସବୁକେ ଆମେ ଭଲ୍ କରି ଏନ୍ତା ଠେସି ଦେମା। ଦେଖ, ଇନେ ଆମର୍ ମସଲା ରେଡି ହେଇଗଲାନ। ତ ଏଛେନ୍ ଚା ବନାବାର୍ ଲାଗି ଆମେ ଇନେ ଗୁଟେ ଜାଗାରେ ଗୁଟେ କପ୍ ଗୁରସ୍କେ ଗରମ କର୍ମା। ବଡ଼୍ ସାଇଜ୍ର ଇନେ କପ୍ ଥି ନେଇଛେଁ, ମାନେ ଚା ପିଇବାର୍ କପ୍ରେ ଦେଖବ ବେଲେ 3 କପ୍ ଇଟା ମୁଇଁ ଇନେ ଗୁରସ୍ ନେଇଛେଁ। ଗୁରସ୍ଟା ଟିକେ ଗରମ ହେଇଯିବା ହେଲେ 2 ଚାମୁଚ ମୁଇଁ ଇନେ ଚିନି ଦେଇଛେଁ। ଚିନିଟା ନିଜର୍ ଟେଷ୍ଟ ହିସାବ ଥି ଇନେ ଦେଇପାରବ। ଫେର୍ ଇନେ 1.5 ଚାମୁଚ ମୁଇଁ ଦେଇଛେଁ ଚାୟ ପତ୍ତି। ଇ ସବୁକେ ଭଲ୍ କରି ଥରେ ମିକ୍ସ କରିଦେମା ଆଉ ଏଟାକେ ହାଇ ଫ୍ଲେମ୍ ଥି ଥରେ ଫୁଟବା ଲାଗି ଛାଡ଼ିଦେମା। ଥରେ ଯେତେବେଲେ ଇଟା ଭଲ୍ କରି ଫୁଟିଯିବା ହେଲେ ଆମେ ଇନେ ଯେନ୍ ମସଲାକେ ଆମେ ରେଡି କରି ରଖିଥିଲା, ଆମେ ଇନେ ଦେଇଦେମା। ତାପରେ ଇଟାକେ ମିକ୍ସ କର୍ମା। ଆଉ ମିକ୍ସ କରି କରି ହାଇ ଫ୍ଲେମ୍ ଥି ଥରେ ଫୁଟେଇଦେମା। ଭଲ୍ କରି ଇଟା ଥରେ ହାଇ ଫ୍ଲେମ୍ ଥି ଫୁଟିଯିବା ହେଲେ ଆମେ ଗ୍ୟାସ୍ର ଫ୍ଲେମ୍ ପୁରା ଲୋ କରିଦେମା ଆଉ ଲୋ ଫ୍ଲେମ୍ ଥି 4-5 ମିନିଟ୍ ଇଟାକେ ଭଲ୍ କରି ଫୁଟେଇଦେମା, ଯେନ୍ତା କି ଇତାର କ୍ୱାଣ୍ଟିଟି ଟିକେ କମ୍ ହେଇଯିବା ଲେଖେ। ଆଉ ଇ ପ୍ରୋସେସ୍ରେ ବନାଲେ ଚାଟା ବହୁତ ବଢ଼ିଆ ଲାଗ୍ସି, ଥରେ ଏନ୍ତା ବନେଇକରି ଦେଖବ। ଇନେ ଦେଖ, ଚାଟା ବଢ଼ିଆ କରି ଫୁଟିଗଲାନ, ଇତାର କ୍ୱାଣ୍ଟିଟି ଟିକେ କମ୍ ବି ହେଇଗଲାନ। ଚାଟା ଆମର୍ ପୁରା ରେଡି ହେଇଗଲା। ଇତାର କଲର୍ ବି ଦେଖି ପାରୁଥିବ କେତେ ବଢ଼ିଆ ହେଇଛେ ଯେ। ତ ଚାଲ ଆମେ ଏଟାକେ ଗରମା ଗରମ ସର୍ଭ କର୍ମା। ତ ତ ଗରମ ଗରମ ପକଡ଼ି ସାଙ୍ଗେ ଇ ମସଲା ଚାଟା ଗରମ ଗରମ ପିଇଲେ ବହୁତ ବଢ଼ିଆ ଲାଗ୍ସି। ଦୁହିଟାର କମ୍ବିନେସନ୍ ଏକଦମ ପରଫେକ୍ଟ ଅଛେ। ଥରେ ଏଟାକେ ଜରୁର ଟ୍ରାଏ କରବ, ବହୁତ ବଢ଼ିଆ ଲାଗ୍ବା। ଏନ୍ତା ବର୍ଷା ପାଗେ ତ ଇଟା ଖାଇବା ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଇ ପକଡ଼ିଟା ପୁରା ବହୁତ କ୍ରିସ୍ପି ହେସି, ବହୁତ ଟାଇମ୍ ତକ୍ ଇଟା କ୍ରିସ୍ପି ରହେବା। ତ ଥରେ ଏଇଟାକେ ଜରୁର ଟ୍ରାଏ କରବ। ତ ଇନେ ମୁଇଁ ଗୁଟେ ଦେଖ ଭଙ୍ଗେଇକିରି ଦେଖଉଛେଁ, ଏଇଟା କେତେ କ୍ରିସ୍ପି ହେଇଛେ ଯେ ଭିତରଟା ପୁରା ନରମ, ଉପରଟା ପୁରା କ୍ରିସ୍ପି ହେସି। ତ ଆଜି ରେସିପିଟା କେନ୍ତା ଲାଗଲା ମତେ କମେଣ୍ଟ କରିକିରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କରବ, ଆଉ ଚ୍ୟାନେଲରେ ନୂଆ ଅଛ, ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କର ହେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। Thank you.